ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ସମସ୍ତେ ଭଗବାନଙ୍କ କୃପାରୁ ଭଲ୍ ଥିବେ। କମେଣ୍ଟରେ ବତାବେ କି କେନ୍ତା ଅଛନ୍ ଯେ। ଆଉ ଆମେମାନେ ବି ଭଲ୍ ଅଛୁଁ। ବହୁତ ଦିନ ପରେ ଆଜି ଫେର୍ ଗୁଟେ ଭ୍ଲଗ୍ ନେଇକରି ଆସିଛେଁ। ଭ୍ଲଗ୍ ତ ବିଲକୁଲ ବି ଦେଇ ନି ପାରବାର୍। ହେଲ୍ଥ ବି ମଝି ମଝିରେ ଟିକେ ଭଲ୍ ନି ରହେବାର୍, ଆଉ ପଢ଼ା ବି ସାଙ୍ଗେ ପୁରା ବହୁତ, ମାନେ ଦୁହିଟା କିନି, ପଢ଼ା ଆଉ ଇଆଡ଼େ ଫେର୍ ୟୁଟ୍ୟୁବ୍ ଇ ସବୁ କର୍ଲେ କିନି ସେ ସାଙ୍ଗେ ଫେର୍ ହେଲ୍ଥ ଯଦି ଖରାପ ହେଇଯାଉଛେ ବେଲେ ସବୁ ଆଡ଼ୁ ପୁରା ମତେ ପୁରା ଭିଡ଼ ପଡ଼ିଯାଉଛେ, କେହେନି ଆଡ଼ୁ ମୁଇଁ କରି ନି ପାରବାର୍ ନ। ଆଉ ମୁଇଁ ହେନ୍ତା ଦୁଇଟା ତିନିଟା କାମ୍ ସାଙ୍ଗେ କରି ନି ପାରବାର୍। ଜଣେ ଜଣେ ସବୁ କରି ପକଉଛନ୍, ମାନେ ପଢ଼ା ସାଙ୍ଗେ ବି ୟୁଟ୍ୟୁବ୍ ବି କରି ପକଉଛନ୍, କିନ୍ତୁ ମୁଇଁ ହେତ୍କି ଟିକେ ମାନେ ନୁହେଁ ହୁଏ, ମାନେ ମତେ ବହୁତ ଟାଇମ୍ ଲାଗ୍ସି ସବୁ ଏଡ଼ିଟ୍ ଫେଡ଼ିଟ୍ କରବାର୍ ଲାଗି। ବେଲେ ଭାବସିଁ କି ମାନେ ଇ ଏଡ଼ିଟ୍ର ଟାଇମ୍ ଥି ମାନେ କିଛି ପଢ଼ି ପକାମି ବୋଲି, ଟାଇମ୍ ଥି ମାନେ ଟାଇମ୍ ସେଭ୍ ହେଇଯିବା ବୋଲି। ବଟ୍ ହେନ୍ତା ନୁହେଁ, ଯେନ୍ ମାନେ କରିପାରବେ ଦୁହିଟା ବି କରବାର୍ କଥା। ବହୁତ ଜଣ ଅଛନ୍, ମୁଇଁ ବହୁତ ୟୁଟ୍ୟୁବର୍ ମାନଙ୍କୁ ଦେଖ୍ସି, କଣ୍ଟେଣ୍ଟ କ୍ରିଏଟର୍ ମାନଙ୍କୁ ଦେଖ୍ସି, ଯେନ୍ ମାନେ କି ଦୁହି ଆଡ଼ୁ ମ୍ୟାନେଜ୍ କରୁଛନ୍, ପଢ଼ା ବି ମ୍ୟାନେଜ୍ କରୁଛନ୍, ଘର୍ ବି ମ୍ୟାନେଜ୍ କରୁଛନ୍, ଇଆଡ଼େ ଫିର୍ ୟୁଟ୍ୟୁବ୍ ତାଙ୍କର୍ ଭିଡ଼ିଓ ବନଉଛନ୍। ବଟ୍ ମୁଇଁ ହେତ୍କିରେ କରି ନୁହେଁ ପାରେନ, ମତେ ପୁରା ଭିଡ଼ ପଡ଼ିଯାଏସି ଆଉ ଏତେ ଟାୟାର୍ଡ ଲାଗ୍ସି ନା, ମାନେ ରନ୍ଧା ବଢ଼ା କରି ସାରସି ଦୁଇପହରେ ଆଉ ତାପରେ ଖାନା ପିନା କରିକିରି ଶୁଇ ଯାଏସି, ଟାୟାର୍ଡ ଲାଗ୍ସି ବେଲେ। ଆଉ ଉଠଲେ ଫେର୍ ଟିକେ କାଣା ପଢ଼ାପୁଢ଼ି, ଟିକେ ଲେଖା ଲୁଖି କର ବେଲେ ହେ ଟାଇମ୍ ଥି କରବାର୍ କଥା, ଇ ଭିଡ଼ିଓ ମାନେ ଏଡ଼ିଟ୍ କରବାର୍ କଥା, କିନ୍ତୁ ସେଟା ବି କରି ନି ପାରେ। ଖାଲି ଭିଡ଼ିଓ ବନେଇ ବନେଇକିରି ରଖୁଛେଁ ଆଉ ଏଡ଼ିଟ୍ କରବାର୍ଟା ଛାଡୁ ନା ନିନ। ଏନ୍ତା ଟିକେ ଲେଜି ହିଁ କହେସନ୍, ଲେକିନ୍ କାଁ କର୍ମା, ମୁଇଁ ଲେଜି ହିଁ ହେଇଯାଉଛେଁ ଆଜକାଲି। ସୋ ହେନ୍ତା ନ ଚାଲିଛେ। ଦେଖେଁ, ଭାବସିଁ ଦେ ଭିଡ଼ିଓ ମାନେ ଅପଲୋଡ୍ କରମି ବୋଲି, ବଟ୍ ହେଇ ନି ପାରେ। ଟ୍ରାଏ କରମି ମାନେ ଅପଲୋଡ୍ କରବାର୍ ଲାଗି, ହେନ୍ତା ନି ତ ପାରବାର୍, କିନ୍ତୁ ତଥାପି ବି ଦେଖୁଁ କେତେ କେତେ ହେଇପାରୁଛେ ଯେ। ସୋ ଇଟା ଦେଖୁନ୍, ସକାଲର୍ ଟାଇମ୍ ଥିଲା। ଆଉ ଥରେ ମୁଇଁ ଲାଷ୍ଟ ଭିଡ଼ିଓରେ କହିଥିଲି କି ରାତି ପ୍ରାୟ ଖୁରି କିନା ନି ମାଜି ପାରେ କିନି ମୁଇଁ, ଲେଟ୍ ହେଇଯାଏସି, ଲେଟ୍ରେ ଖାଏସୁଁ, 10:30, 11 ହେଇଯାଏସି ବେଲେ, ଖୁରି କିନା କି ସକାଲେ ମାଜସି। ବେଲେ ଇନ ସବୁ ମଜା ଧୁଆ କରି ସାରିଦେଲି। ଆଉ ସକାଲୁ ବି ଗାଧି ପକାସି ବେଲେ ମତେ ଟିକେ ଫ୍ରେଶ୍ ଲାଗ୍ସି ଆଉ ଜଲ୍ଦି ସବୁ କରି ପକାସି ହେଥିର୍ ଲାଗି ବୋଲି। ଆଉ ରାତିକା ଟିକେ ଖାଇ ସାରତେ ସେ ବହୁତ କଧରା ଲାଗ୍ସି ବେଲେ ହେଥିର୍ ଲାଗି ସବୁ ଏନ୍ତା ପଡ଼ିଥିସି ନ। ବେଲେ ମଜା ଧୁଆ ସବୁ କରି ସାରଲା ପରେ ଆଜି ଇଟା ବନଉଥିଲି ମୁଇଁ ସେ ଲାଲ୍ ମଟର୍ ନି ଥିସି କାଁ, ଲାଲ୍ ଚନା, ଲାଲ୍ ଚନା ଆଉ ଆଲୁର ହେନ୍ତା ଇଏଟେ ତରକାରୀଟେ, ମିକ୍ସ ତରକାରୀଟେ ମାନେ କରବାର୍ ଲାଗି ଚନା ବୁତରେଇଥିଲି ରାତିକା। ଲାଲ୍ ଚନା ଇଟା ବହୁତ ପ୍ରୋଟିନ୍ ବାଲା ଫେର୍ ଆଏ କିନି। ସୋଜ୍ ବୁତରେଇ କରି ବି ଏନ୍ତା ଖାଏସୁଁ, ଏନ୍ତା କାକେର୍, ବିଟ୍ ଗାଜର୍ ଦେଇକରି ଲେମ୍ବୁ ରସ୍ ଟିକେ ଚିପି କରି ବି ନି ଖାଏସୁଁ, ଏନ୍ତା ସ୍ନାକ୍ସ ଟାଇପ୍ର କି ସକାଲେ ବି ଯେନ୍ ନାସ୍ତା ମାନ ଥି ପ୍ରାୟ ନି ଖାଏସନ୍ କେଁ, ହେନ୍ତା ବି। ଆଉ ଟିଫିନ୍ ନେବାର୍ ଲାଗି ବି ଆଜି ଲଞ୍ଚ ନେବେ ବୋଲି ହେଇଥିଲେ ବୋଲି ଟିକେ ବେଶୀ ଚନା ଟିକେ ଏଇନ ବୁତରେଇ ଦେଇଥିଲି। ଆଲୁ ଆଉ ଚନା ଏଇନ ମୁଇଁ ବୁତରେଇ କରି ସିଝେଇ ଦେଲି, କୁକର୍ରେ ଚଢ଼େଇ ଦେଲି। ତାପରେ ଇନ ଦେଖୁନ୍, ରାତିକା ମୁଇଁ ବୁତରେଇଥିଲି ବିରି ଆଉ ଚାଉଲ୍, ଅଲୁଆ ଚାଉଲ୍ର ଇଡଲି ବନାବାର୍ ଲାଗି। ଉଷୁନା ଚାଉଲ୍ ବି ଦେଲେ ହେସି, କିନ୍ତୁ ଅଲୁଆ ଚାଉଲ୍ ତାକୁ ଆଉ ଟିକେ ବଢ଼ିଆ ପସନ୍ଦ ଲାଗ୍ସି। ଆଉ ଫ୍ଲଫି ତ ଦୁହି ଥି ବି ହେସି, ଯେନ୍ତା କରି ହଉ। ବେଲେ ଇ ଦୁଇଟା ଜାଗା ରଖିଥିଲି, କାଁ କରିକି ଇନ ଇଏ କହିଲେ କି ବରା ବନାମା, ଅଧା ସକାଲେ ଖାଏମା ବୋଲି, ଅଧା ଇଡଲି। ସୋ ଇନ ଦେଖୁନ୍, ହେଇଗଲା ଇଡଲି, ତାର୍ ମାନେ ଇଏ ବନଉଥିଲେ ଇଆଡ଼େ, ଆଉ ମୁଇଁ ସିଆଡ଼େ ରନ୍ଧା ବଢ଼ା କରୁଥିଲି। ଇଆଡ଼େ ଯେନ୍ ମିକ୍ସ ତରକାରୀ କରୁଥିଲି, ହେଥି ପୁଟଲ୍ ଟିକେ, ଆଲୁ ଟିକେ, ଚନା ସବୁ ଏନ୍ତା ମିକ୍ସ କରିଦେବି ଆଉ ତରକାରୀ କରମି ବୋଲି। ଇଟା ତାର୍ ମାନେ ପୁଡ଼ି ବି ଟିକେ ବନାବାର୍ ଥିଲା, ଲାଷ୍ଟକେ ବେଲେ ପୁଡ଼ି ଟିକେ ବନାବାର୍ ଥିଲା ବେଲେ ଏଟା ତରକାରୀ ହେଥି ଖାଇଦେମା ବୋଲି। ଇନ ଦେଖୁନ୍, ଏଟା ଅଦା, ଟମାଟର, ମିର୍ଚା କରି ସବୁ ବାଟି ଦଉଛେଁ। କାଜୁ ବି ଦେଇଛେଁ, କାଜୁ ଟିକେ ଆଉ ମଗଜ ଟିକେ। ଆମର ତ କାଜୁ ଆଉ ମଗଜଟା ମେନ୍ ଏ। ବେଲେ ହେଟା ମସଲା ବାଟବାର୍ ଲାଗି ବହରେଇ ଦେଇଥିଲି। ଆଉ ଇଆଡ଼େ ଭାଜିଦେଲି, ମାନେ ହାଲକା ସା ରୋଷ୍ଟ କରିଦେଲି ଏଇଟିକେ ମାନେ ସୋୟାବିନ୍ ବରି ଆଉ ପୁଟଲ୍କେ। ତାପରେ ସୋୟାବିନ୍ ବରି, ପୁଟଲ୍, ଆଲୁ, ଚନା ସବୁ ମିକ୍ସ କରି କରି ଇନ ବେଶୀ ମସଲା ମୁସଲି କିଛି ବି ନି ଦେଇ, ମାନେ ସକାଲେ ଖାଇବାର୍ ଥିଲା କିନି, ହେଥିର୍ ଲାଗି ବୋଲି ହେଲ୍ଦି କରିଥିଲି। ଆଉ ଇଆଡ଼େ ଦେଖୁନ୍, ବନେଇଥିନୁ ବରା, ମସ୍ତ ବନିଥିଲା ପୁରା। ମାନେ ମୁଇଁ ଟିକେ ହେତ୍କି ଗଢ଼ି ନି ଜାନେ, ମୁଇଁ ବନେଇଥିଲି, ଇଏ ଟିକେ ଭଲ୍ ସେ ଗଢ଼ି ଜାନସନ୍। ମୁଇଁ ବନେଇଥିଲି ବେଲେ ଟିକେ ହେତ୍କି ନି ହୁଏନ, ହେତ୍କି ଫ୍ରଣ୍ଟ ନୁହେଁ ହୁଏନ ବରା ବନାବାର୍ ଲାଗି। ଆଉ ଇଆଡ଼େ ବନଉଥିନୁ ଆଲୁ ଟମାଟର ଝୋଲ୍। ଆଲୁ ଟମାଟର ଝୋଲ୍ କାଁ କରିକି ଇଥି ତାର୍ ମାନେ, ସରି, ହଁ, ମାନେ ଇଥି ବଡ଼ା ଥି ଖାଇବାର୍ ଲାଗି, ବରା ଆଉ ପୁରୀ ଥି ଖାଇବାର୍ ଲାଗି। ଇନ ଦେଖୁ କେଡ଼େ କେଡ଼େ ପୁଡ଼ି, କାଁ କରିକି ଟିକେ ଖାଲି ମୁଇଁ ରୁଟି ବନାବାର୍ ଲାଗି ଦୁଇଟା ମଲେ ରୁଟି ବନାମି ବୋଇଲି ବେଲେ ଇଏ ବୋଇଲେ କି ଦିଅ ଛାଏନ୍ ଦେମି ବୋଲି। ବେଲେ ହେଥିର୍ ଲାଗି ବୋଲି ହେଟିକେ ଆଉ ନି କରିନ ସାନ୍ ସାନ୍, ନାହେଲେ ପୁଡ଼ି ହେତ୍କି ବଡ଼ ବଡ଼ ଥୋଇ ନଥିସି କେଁ। ମତେ ବହୁତ ହସି ଲାଗୁଥିଲା ହେତେ ବଡ଼ ବଡ଼ ପୁଡ଼ି ଦେଖିକରି। ଲେକିନ୍ ଇଏ ବୋଇଲେ କି ନାଇଁ, ଛାନିଦେମା ଦିଅ, କେତେ ସୁଟକି ରୁଟି ଏଛେନ୍ ବନେଇ ବସବ, ଲେଟ୍ ହେବା ବୋଲି। ଆଜି ଚନା, ଆଲୁ, ପୁଟଲ, ତାପରେ ସୋୟାବିନ୍ ବଡ଼ି ମିକ୍ସ ତରକାରୀ, ବଡ଼ା, ଏଟା ପୁଡ଼ି ଦୁଇଟା ଥିଲା, ଏକ୍ସଟ୍ରା କରିଦେଲି। ଆଉ ତମର୍ ଲାଗି ଏଟା ପୁଡ଼ି ପ୍ୟାକ୍ କରିଦେଇଛେ। ଆଉ ଏଟା ଖାଏମା, ଏଟା ଚନା ଝୋଲ୍। ଆଉ ଇଡଲି ବି ବନେଇଛେ। ଆଜି ଏତେ ସାରା ସକାଳୁ ତମେ ଏକଲା ବନେଇ ପକାଇଲ ନା? ସ୍ପଞ୍ଜି ଇଡଲି ପୁରା। ସ୍ମେଲ୍ ବି ବଢ଼ିଆ ହଉଛି ଇଡଲିର। ବଢ଼ିଆ, ବଢ଼ିଆ। ସୋ ଇନ ଦେଖୁନ୍, ହେଇଗଲା ଲଞ୍ଚ ବକ୍ସ ବି ରେଡି। ଇଏ ଆଜି ଟିକେ ହେଲ୍ପ କରି ଲାଗଲେ ବେଲେ ଜଲ୍ଦି ସରିଗଲା, ନାହେଲେ ଟିକେ ଲେଟ୍ ହେସି, ମାନେ ଲେଟ୍ ବଏଲେ ବି 9 ବଜସି। ଆଜି ମତେ ବି ଟିକେ ରେଡି ହେଇକିରି ବାହାର ଆଡ଼େ ଯିବାର ଥିଲା, କାମ ଟିକେ ଥିଲା। ବେଲେ ତାଙ୍କୁ କହିଲି କି ମତେ ଟିକେ ଛାଡ଼ିଦବ ବାହାରେ ବୋଲି। ସୋ ହେଥିର୍ ଲାଗି ବୋଲି ଜଲ୍ଦି ଜଲ୍ଦି ସବୁ କରିଦଉଥିନୁ। ମୁଇଁ ବି ଇନ ନାସ୍ତା କରି ପକାଲି ଆଉ ଆମକୁ ଫେର୍ ଯିବାର ଥିଲା ବାହାର ଆଡ଼େ। ସୋ ଆଜିର ଭ୍ଲଗ୍‌ଟା ବହୁତ ସାନ୍‌ଟିଏ, ଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ ଯଦି ଆଜିର ଭ୍ଲଗ୍‌ଟା ପସନ୍ଦ ଆସିଥିବା ବେଲେ ପ୍ଲିଜ୍ ଲାଇକ୍‌ଟେ କରିଦେବେ, ସେୟାର କରିଦେବେ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ, କମେଣ୍ଟ କରିବେ କି ଆପଣମାନଙ୍କୁ ଭ୍ଲଗ୍‌ଟା କେନ୍ତା ଲାଗଲା ଯେ। ଆଉ ହଁ, ଯଦି ଯେନ୍ ମାନେ ସବସ୍କ୍ରାଇବ୍ ନୁହେଁ କରନ୍, ପହଲା କରି ଦେଖୁଛନ୍ ମୋର୍ ଭ୍ଲଗ୍‌କେ, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ଦେଖା ହେମି ଫେର୍ ଆପଣମାନଙ୍କର ସାଙ୍ଗେ ନେକ୍ସଟ ଆଉ ଗୁଟେ ଭ୍ଲଗ୍‌ରେ। ରହିଲି, ଜୁହାର।